ହ୍ୟାଲୋ ଫ୍ରେଣ୍ଡସ୍, ପପୁଲାର ମୋବାଇଲ ଦଉଛେ ଡବଲ ଧମାକା। ତ ଫୁଟେଇ ଦେମୁ ଡବଲ ଧମାକା। ପହଲା ଧମାକା ହେଲା ମୋବାଇଲ ଏକ୍ସଚେଞ୍ଜ ଅଫର। ଆପଣମାନେ ନିଜର ନିଜର ପୁରୁଣା ମୋବାଇଲ ବଦଲେଇ କରି ନୂଆ ମୋବାଇଲ ଆନି ପାରବେ। ଇନଷ୍ଟଲମେଣ୍ଟ ସିଷ୍ଟମ ବି ଆଭେଲେବଲ ଅଛେ। ତାର ସାଙ୍ଗେ ଆପଣମାନେ ମୋବାଇଲ ନେଇ ପାରବେ 0% ଡାଉନ ପେମେଣ୍ଟ ଦେଇକରି। ସେକେଣ୍ଡ ଧମାକା ହେଲା, ଆପଣମାନେ ଯେକୌଣସି ବ୍ରାଣ୍ଡର ମୋବାଇଲ 15,000 ନୁ ଅଧିକା ରେଟ୍ର କିନଲେ ଆପଣଙ୍କୁ ମିଲବା 10,000 mAh ର power bank free. Popular Mobile, opposite side of LIC building, Budharaja, Sambalpur. ଅଧିକା କିଛି ଜାଣବାର୍ ଲାଗି ହେଲେ ମୋବାଇଲ ନମ୍ବର ତଲେ ଦିଆ ହେଇଛେ। ତ ଫୁଟେଇ ଦେମୁ ଡବଲ ଧମାକା। ବୁଝଲୁ କାଁ ଭଞ୍ଜା? ହଁ ବାବୁ। ମୋର୍ କଲଜା ଦେଖ, ମୋର୍ କଲଜା କେତେ ଷ୍ଟ୍ରଙ୍ଗ ଆଏ ଯେ ସାତ ସାତଟା ଟୁକେଲ ଧୋକା ଦେଲେ ନ ଫିର ଭି ସହିଛେଁ। ସାତ ସାତଟା? ହଁ, ହେଥିର୍ ଲାଗି ଭଞ୍ଜା, ମୁଇଁ ଆଜକାଲି ଯେନ୍ ମାନେ ଭଲ୍ ପାଉଛନ୍, ତାକୁ ଗୁଟେ କଥା କହୁଛେଁ କି ଭଲ୍ ପାଇକରି ଧୋକା ଖାଇବାର୍ ଠାନୁ ଭଲ୍ ଆଏ, ଇଲୁ ଇଲୁ ଥି ଭାଙ୍ଗ ମିଶେଇକରି ଖାଇଦେ। ପିଲାମାନେ ବୁଝବାର୍ ଲାଗି ନାରାଜ। ଭାବ, ମତେ ତାର୍ ମାନେ ଏଟା 3 ଦିନ ହେଲାନ ଅଞ୍ଜଲିକେ ପ୍ରପୋଜ ମାରଲି, ର ଗାଡ଼ୁଆ ଦେଖବୁ ନ ବୋଇଲଛେ। ହଁ ଟେ କହିଦେତା ବୋଲେ କାଏଁ ଟେ ହେଇଯାତା ଯେ, କିଏ ଜାନେ ବି। ମା କସମ ଭଞ୍ଜା, ମତେ ଲାଗୁଛେ କି ମାନେ ଆଜକାଲି ନାରୀ ଶିକ୍ଷା ଉପରେ ଲୋକ୍ ଗୁରୁତ୍ୱ ଦେବାର କଥା। ହଁ। ହଁ। ଆରେ ମତେ ଗୁଟେ ଟୁକେଲକେ ମୁଇଁ କହେଲି "I love you", ଚପଲ ଦେଖଉଛେ ମତେ। ଆରେ ବୁଝି ନାଇଁ ପାରୁ ବୋଲେ ପଚରାବୁ ନା, I love you ବୋଲେ କାଣା? ମୁଇଁ ବତାମି ତତେ I love you ବୋଲେ ମୁଇଁ ତମକୁ ଭଲ ପାଏ। I love you ବୋଲେ ଚପଲ ଦେଖଉଛେ ବୋଲେ, ହେତାକେ ତ I hate you ବୋଲେ ଥୁତନା ଦେଖାବା ହୋ। ଏ ଭଞ୍ଜା, ଏ ଭଞ୍ଜା, ଅଞ୍ଜଲି ଫୋନ କଲା ଲେଖା ଲାଗୁଛେ। ଅଞ୍ଜଲି, ଅଞ୍ଜଲି ବାବୁ। ର, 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 ଗୁଟେ ମିନିଟ୍, ଗୁଟେ ମିନିଟ୍। ହଁ, ହ୍ୟାଲୋ। ହ୍ୟାଲୋ। ଜାନଲ କିଏ କହୁଛେଁ ଯେ? ଅଞ୍ଜଲି, ହଁ, ମୁଇଁ ଜାନୁଛେଁ ଅଞ୍ଜଲି, ମୁଇଁ ତୁମର ବିନା ବଞ୍ଚି ନାଇଁ ପାରେ ଅଞ୍ଜଲି। କେନ୍ ଅଞ୍ଜଲି? ମୁଇଁ ତ ସନ୍ଧ୍ୟା କହୁଛେଁ। ସନ୍ଧ୍ୟା, ଆରେ ମୁଇଁ ତ ତମର ବିନା ବି ବଞ୍ଚି ନାଇଁ ପାରେ, ତମର ବିନା ତ ବିଲକୁଲ ବି ବଞ୍ଚି ନାଇଁ ପାରେ ୟାର। ଶୁନ ତ, ମୁଇଁ ମୋର୍ ମା ଘରକେ ଆସିଛେଁ, ମୋର୍ ବର ଆନିକି ଛାଡ଼ି ଦେଇଛେ ଦଶରା ଲାଗି। ଯେ ତୁମେ ଭେଟ୍ ନାଇଁ ପଡ଼? ତୁମେ ଆଇଛ? ଇଏ ବୁଆ ଗୋ, ମୁଇଁ କେନ୍ତେ କରି ପାସରି ଦେମି? ଯେନ୍ତା ହେଲେ ବି ତମେ ମୋର୍ ଏକ୍ସ, ମୁଇଁ ତୁମର ୱାଇ ଆଏ। କେତେ କଥା କହେସ ଗୋ? କାଁ କରମି ଲୋ, ଛୁଆ ବେଲୁ ଏନ୍ତା କହୁଛେଁ କି ନି। ଯେ ଶୁନ୍ ତ, ଏ ସନ୍ଧ୍ୟା, ତୁଇ ମୋର୍ ମଇନା ହେଲେ ମୁଇଁ ତୋର୍ ଘାରି, ତୁଇ ମୋର୍ ମିର୍ଚା ହେଲେ ମୁଇଁ ତୋର୍ ମୁରହି, ତୁଇ ମୋର୍ ପାତଲ ଘଣ୍ଟା ହେଲେ ମୁଇଁ ଶୁଖା ଝୁରି ରେ ସନ୍ଧ୍ୟା, I love you କିନ୍ଦ୍ରି କିନ୍ଦ୍ରି। ଯେ ଶୁନ ତ। କହ ତ। ମୋର୍ ବାବୁ ଥାନା ଥାଲା ନ। ତୁଇ ଫେର୍ ଗୁଟକା ଖାଇ ବସଲୁ ନ? ଇଥର ଗୁଟକା ଗୁଟକି ଥୁକି କରି କଥା ଲାଗବୁ ବଲସି ମୁଇଁ ତୋତେ। ଗୁଟକା ନାଇଁ ଖାଇବାର୍ ଗୋ। ଟାଉନ ଥି ଗର୍ଲଫ୍ରେଣ୍ଡ ମାନେ ବୟଫ୍ରେଣ୍ଡ ମାନକୁ ମୋର୍ ବାବୁ ଥାନା ଥାଲା ନ କାଏଁ ବୋଲିକରି ପଚରାସନ୍। ତୋର୍ ବାବୁ ଥାନା ଥାଲା ନ? ତୋର୍ ବାବୁ ଡିଷ୍ଟ୍ରିକ୍ଟ ଖାଇ ସାରଲା ନ, ତୁଇ ଥାନାର କଥା ପଚରୁଛୁ। ଯେ ଶୁନ ତ, ସେ ପଞ୍ଚାୟତ ଅଫିସର ପଛାଡ଼ିକେ ଆଇବ କାଏଁ? ହଁ। ଦଶରା ମାସ ଲାଗି ମୋର୍ ଲାଗି ଗିଫ୍ଟ ବି ଆନିକରି ଆଇବ। ହଏ ରେ, ତୋର୍ ଲାଗି ସବୁ ଜିନିଷ୍ ନେଇକରି ଯାଉଛେଁ ହେଲା, ବେଡ଼ିଟା। ବୋଇଲେ ଠିକ୍ ଅଛେ, ତମେ ଜଲଦି ଆସବ ହେଲା। ଏ ଭଞ୍ଜା। ହଁ, ବାବୁ। ତୁଇ ଗୁଟେ କାମ କର, ତୁଇ ଇ ବାଟୁ ଇ ମାଚିସ୍ କାଠିଟା ନେଇକରି ପାନ୍ ଦୁକାନ ଫିରେଇ ଦେବୁ। ହଁ। ରାଜେଶକେ କହେବୁ, ହଁ। ଖାତା ଥି ଲେଖି ଦେଇଥିବା। ହେଲା, ମୁଇଁ ଚାଲଲି ଟିକେ, ତୋର୍ ମାଇଁ ଆଡ଼େ ଡକରା ହେଲାନ, ହେଲା। 6 ନମ୍ବର କେନ୍ତି ସହେବୁ ହେଲେ କହ। ହଁ, ତୁଇ ଯା, ମୁଇଁ ଫିରାମି ଯେ। ହଉ, ହଉ, ଭଞ୍ଜା। କାଁ କରି ବାଉଣ୍ଡ୍ରି ଦଉଥିଲା ବୋ, ଇଟା ତ କୁକୁର ଆର୍ ଛେଲ୍ ବି ଡେଗି ଦେବେ ଆଉ। ଏ ପାଗଲୁ। ହାଁ? କେନ୍ତା ଅଛ ରେ? କେନ୍ତା ଆର୍ ଥିମି? ଐଶ୍ୱର୍ଯ୍ୟା ରାୟ ଯେନ୍ତା ଅଭିଷେକ ବଚ୍ଚନକେ ବିହା ହେଇଗଲା ବେଲେ ସଲମାନ ଖାନ କୁଆଁରା କିନ୍ଦରୁଛେ। ହେନ୍ତା ତୁଇ ଯେତେବେଲେ ବିହା ହେଇଗଲୁ, ହେଦିନୁ ମୁଇଁ କିରିୟା ଫାଡ଼ିଦେଲି କି କେଭେ ଫୁଲ୍ ପ୍ୟାଣ୍ଟ ନାଇଁ ପିନ୍ଧେ, ହାଫ୍ ପ୍ୟାଣ୍ଟ ଥି ବୁଲୁଥିମି ବୋଲି। ଦେଖ, ତୋର୍ ଲାଗି ହାଫ୍ ପ୍ୟାଣ୍ଟ ଥି କିନ୍ଦରୁଛେଁ। ଯେ ମୁଇଁ କାଣା କରିପାରମି ଗୋ? ହାଁ? ବିହା ହେଲା ପରେ ତ ମୁଇଁ ଖୁଟାଲା ଗାଏ। କେତେ ଖୋଜିଛେଁ ଜାନିଛ? ହଁ, କେନ ଖୋଜଲୁ? ଫେସବୁକ୍ ଥି ଖୋଜିଛେଁ, ଇନଷ୍ଟାରେ ଖୋଜିଛେଁ, ଲାଷ୍ଟ କେ ଟିକଟକ୍ ଥି ତମର୍ ନମ୍ବର ପାଇଲି। ମୋର୍ ମନର୍ କଥା ମନ୍ ଜାନିଛେ। ଇଏ ବୁଆ, ତୋର୍ ମନର୍ କଥା ମନ୍ ଜାନିଛେ, ଆର୍ ମୋର୍ ମନର୍ କଥା କାଣା ଜୀବର୍ଦ୍ଧନ ଜାନିଛେ କାଁ? ମୋର୍ ମନଟା ବି ମୋର୍ ମନ୍ ଜାନିଛେ, ଜାନିଛୁ? ତୁଇ ତ ବିହା ହେଇଗଲୁ। ପାର୍ବତୀ ଥିଲା କେତେବେଲେ କେନ୍ତା ଆଡଜଷ୍ଟ କରୁଥିଲା ଫୋନ୍ ଫାନ୍ ଥି ଯେ ସେ ବି ବିହା ହେଇଗଲା। ତାର୍ ପରେ ଯେନ୍ ମୋର୍ ଅବସ୍ଥା ହେଇଛେ, କାଣା କହେମି କହ ଯେ। ଶୁନ୍ ତ। କହ। ତୋର୍ ଘଏତା କେନ୍ତା ଅଛେ? ଦେଖ, ଯେତେ ନାଇଁ ହେଲେ ବି ମୋର୍ ପତି ପରମେଶ୍ୱର ଏ। ତୋର୍ ପତି ପରମେଶ୍ୱର ଏ? ହଁ। ହ୍ୟାଲୋ, ଯଦି ଘଏତାଟା ପରମେଶ୍ୱର ଏ ବୋଇଲେ ବୟଫ୍ରେଣ୍ଡ ମାନେ କେନ୍ସି ଛୁଟିଆ ଛୁଟି ଦେବତା ହେଇ ନାଇଁ ପାରନ୍? କାଁ ଯେ ହେଇ ନାଇଁ ପାରବେ, ହେବେ ଗୋ। ହଁ, ଛୁଟିଆ ମୁଟିଆ ଦେବତା ହିସାବେ ଆମକୁ ଗନ ହେଲେ, କିନ୍ତୁ ଭଲଟା ସେଇ ଆଭାରେଜରେ ପା। ଦେଖ, ମୁଇଁ କେତେ ସ୍ୱାର୍ଥ ବିହୀନ ଲୋକଟେ ଯେ, ତୁଇ ଅଲଗା କାହାକେ ବିହା ହେଲୁନ, ଫେର୍ ବି ତତେ କେବେ ଭଲ ପାଇବାର ଥି କମି କରିଛେଁ? ନାଇଁ। କମି କରିଛେଁ କେ? ନାଇଁ, ନାଇଁ। ତ ଦରକାର ନୁ ଅଧିକା ଭଲ ପାଇ ଦେଇଛେଁ କେତେବେଲେ କେନ୍ତା କହେବୁ ବୋଲେ। ଯେ ମୁଇଁ ବି ତୁମକୁ ଭଲ ପାଏସି, ଜାନିଛ ତ? ମୋର୍ ବର୍ ଅଛେ, ହଁ। ତା ବଲେ ବି ମୁଇଁ ତୁମକୁ ଭଲ ପାଉଛେ। ହଁ ଯେ ବର୍ ଅଛେ ଯେ ସେଟା ଦେଖ, ସରକାରୀଟା ସରକାରୀ, ଆର୍ ପ୍ରାଇଭେଟଟା ତ ଛୁଆ ବେଲୁ ଆଏ ନା? ଆଏ କି ନି କହ? ହଁ। ଦେଖ, ଯେତେବେଲେ ଆମେ ବନ୍ଧେ ଗାଧୁଥିଲା, କେନ୍ତା ମୁଇଁ ତତେ ଇଟା ଥି ମାରି ଦେଇଥିଲି, ମୁଡ୍ ଫାଟି ଯାଇଥିଲା। ଶୁନ ତ। ହଁ। ମତେ ଇଟା ଥି କାଏଁ ମାରିଥିଲ? ଆରେ ବେଡ଼ି, ଯେନୁ ଝଗଡ଼ା ନୁ ପ୍ୟାର ଶୁରୁ ହେସି କି ନି, ବୋଲେ ଭାବଲି ଇଟା ମାରି ଦେସି, ଜଲଦି ପ୍ୟାର ହେବା ଭାବଲି, ବୁଝିଲୁ? ହେନ୍ତା। ମା କସମ ୟାର, ତୁଇ ବି ନା ଜାନ ଏନ୍ତା କହେସୁ। ଶୁନ ତ, କେଭେ ଫେର୍ ଯିବୁ? ଯିମି ଦଶରା ସଲେ। ଦଶରା ସଲେ ଯିବୁ ତ? ହଁ। ବୋଲେ ଏନ୍ତା ବେଲବୁଡ଼ିଆ ଘାଏ ଘାଏ ଆଉଥିମି, ଭେଟୁଥିମା। ହଁ, ଯେ ଶୁନ ତ। ହଁ। ଦଶରା ଲାଗି ମତେ କାଣା ଆନି ଦେଇଛ? ତତେ ଗିଫ୍ଟ ବୋଲଛୁ ଦଶରା ମାସେ। ଦେଖ, ମୋର୍ ବହୁତ ସପନ ଅଛେ କି ମୁଇଁ ତତେ ଗୁଟେ କାରଟେ ଗିଫ୍ଟ କରମି। ହଁ, ଆର୍ ତୁଇ ବ୍ୟାଟେରୀ ଲଗାବୁ ଆର୍ ଚଲାବୁ ଘରେ ବୋଲୁଥିଲି ହେଟା। ମାନେ ଛୋଟ କାରଟେ ଘିନିଦେମି ମୀନା ବଜାର ନୁ, ବ୍ୟାଟେରୀ ଲଗାବୁ ଚଲାବୁ, କାଣା ଅଛି ନାଇଁ କେଁ? ମୁଇଁ ଭାବଲି କି ଫୋର୍ ହ୍ୱିଲର ବାଲା କାର। ଫୋର୍ ହ୍ୱିଲର ନାଇଁ, ମୁଇଁ ଦେଖ ତତେ ଇଥର ଗୁଟେ ଦଶରା ଲାଗି କାଣା ଦେମି ଜାନିଛୁ? ସମ୍ବଲପୁରେ ପପୁଲାର ମୋବାଇଲ ନ ନାଇଁ କେଁ? ହଁ, ହଁ। ପପୁଲାର ମୋବାଇଲ ନ ମୋବାଇଲ ଏକ୍ସଚେଞ୍ଜ ଅଫର ଚାଲିଛେ। ସତେ କେଁ? ହଁ, ତୋର ଇ ଜୁନା ମୋବାଇଲ ଦେବୁ, ହଁ। ବଦଲେଇ ଦେମା ଆର୍ ନୂଆଟା ଗୁଟେ ଆନିଦେମି, ହେଲା? ଠିକ୍ ଅଛି। ତାର ସାଙ୍ଗେ ଫେର୍ ଗିଫ୍ଟ ମାନେ ପାଏମା। ଠିକ୍ ଅଛି। ଆର୍ ଗୁଟେ କଥା ଜାନିଛୁ କି ନି? କାଣା? 15,000 ଟଙ୍କା ନୁ ଜହ ଦାମର ମୋବାଇଲ ଘିନଲେ 10,000 mAh ର ପାୱାର ବ୍ୟାଙ୍କ ଟେ ଫେର୍ ଫ୍ରି ଦଉଛନ୍। ଇ ମା! ହଁ, ବୁଝିଲୁ? ବେଲେ ତୁଇ ଗୁଟେ କାମ କର୍ମା, ଇଥର ଗୋବିନ୍ଦତୁଲା ଆଡ଼େ ଦେଖି ଆଇବୁ ବାଲ୍। ଫାଟକ ଆଡ଼େ ଗଲେ କେନ୍ତା ହେତା? ଫାଟକ ଆଡ଼େ ନାଇଁ ଯାଏବ, ମୁଇଁ ଫାଟକ ଆଡ଼େ ଗଲେ କାଣା ହେସି କି ନିଜର ଗର୍ଲଫ୍ରେଣ୍ଡ ଖୁଜୁର ଖୁଜୁର ଆଉ 17 ଜଣଙ୍କର ଗର୍ଲଫ୍ରେଣ୍ଡ କେ ଦେଖି ଦେଇଥିବୁ ନା, ନିଜରଟା ପାସରି ହେଇଯାଏସି। ହେଥିର୍ ଲାଗି ତୁଇ ଗୁଟେ କାମ କରି, ଅଇଁଠାପାଲି ଆଡ଼େ ଆଇବୁ ହେଲା, ଢୁକୁପଡ଼ା ଆଡ଼େ। ଠିକ୍ ଅଛି। ହେନ ପପୁଲାର ମୋବାଇଲ ଅଛେ ପାଖେ, LIC building ପାଖେ। ହଁ। ହେଇନ ନା ତୋର ମୋବାଇଲ ବଦଲେଇ କରି ଅଲଗାଟା। ନାଇଁ, ନାଇଁ, ଏ, ଶୁନ୍ ତ, ସେଟା ଘାଏ କହ ନା। କେନ୍ଟା? ଇ ଯେନ୍ I love you ଯେନ୍ କହେସନ୍, କହ ନା କହ। ମତେ ଲାଜ ଲାଗେ। ଲାଜ ଲାଗ୍ସି ନା ଆବେ, କହ ନା କହ। I love you. ମା କସମ ୟାର। ବେଲେ କାଲ୍ ବେଲବୁଡ଼ା ବି ଆଇବୁ ନା? ହଁ। ବେଲେ ଦଶରା ମାସେ ଦୁର୍ଗା ପୂଜା ଥି ପପୁଲାର ମୋବାଇଲ ନ ଭେଟମା। ଠିକ୍ ଅଛି। ଓକେ? ବାଏ ରେ, ବାଏ ଗୋ। ବାଏ ଗୋ। ବାଏ। ବାଏ। ବାଏ ରେ ପାଗଲି, ଯା। ବେଡ଼ି ଯା। ହଁ। ବାଏ। ବାଏ, ଫେର୍ କାଲ୍ ଭେଟମା। ଠିକ୍ ଅଛି। କାଲ୍ ବେଲବୁଡ଼ା। ବାଏ ଗୋ। ବାଏ। ଅଞ୍ଜଲି ଆଏ ଲେଖା ଲାଗୁଛେ। ହଁ ଅଞ୍ଜଲି, ମୁଇଁ ତୁମର ବିନା ବଞ୍ଚି ନାଇଁ ପାରେ ଅଞ୍ଜଲି। ମୁଇଁ ମରିଯିମି, ମୁଇଁ ଚୋପା ଫଲକେଇ ଦେମି ଅଞ୍ଜଲି, ତୁମେ ଯଦି ମତେ I love you ନାଇଁ କହେବ ବେଲେ। ଅଞ୍ଜଲି, ହ୍ୟାଲୋ ଅଞ୍ଜଲି, ଅଞ୍ଜଲିର ବାପା କୁ। Oh no! କାଁ ବଏଲେ ଆଜ୍ଞା? ଅଞ୍ଜଲିର ବାପା କହୁଛନ୍ ଯେ ଆପଣ ଇ ହେଲୋ ଟୁନ୍ କେବେ ଶୁନିଛନ୍ କି ନି? ଅଞ୍ଜଲି, ମୁଇଁ ତୁମର ବିନା ବଞ୍ଚି ନାଇଁ ପାରେ ଅଞ୍ଜଲି, ମରିଯିମି ଅଞ୍ଜଲି, ଚୋପା ପଲକେଇ ଦେମି ଅଞ୍ଜଲି। ଇ ହେଲୋ ଟୁନ୍ କେ ଯଦି ଆପଣ ମାନେ ରଖବେ କି ନି, ବେଲେ 30 ଟଙ୍କା ମାସକ କଟବା।